ଆସ ଦେଖମା ଆମର୍ ନୂଆଖାଇ। ଆମେ ନୂଆଖାଇକେ କେନ୍ତା କେନ୍ତା କଲୁ, କାଣା କାଣା ବନାଲୁ ଯେ ଦେଖାମି ମୋର୍ ଭିଡିଓନୁ। ଇଟା ସୁଆଁଲି ବନା ହଉଛେ ଇହାଦେ। ବାବୁ ଖେଲୁଛେ ବସିକରି କଲେ କଲେ। ନୂଆଖାଇ ଦିନ ତ ସବକିରର୍ କେତେ କାମ୍ କବାର୍। ହେଥିଲାଗି ଆମ ବାବୁ ବସିଛେ, ଭୁକା ହେଇଗଲା, ଏଟା ଖାନା ଟିକେ ଖାଇ ନଉଛେ। ସୁନୁ। ଖାନା ଖାଉଛେ ଇହାଦେ, ଖାଇ ସାରଲେ ଖେଲୁଥିବା କଲେ କଲେ, ସଭି ଆମେ ଫିର୍ କରମୁ କାମ୍। ତ କାହାରି ରୁସ୍ତା ନାଇଁ। ସୁଆଁଲି ବନଉଥିଲେ, ସୁଆଁଲି ବନା ସରଲା, ଇଟା ମଡ଼ା ଇହାଦେ ବନା ହଉଛେ। ମଡ଼ା ବନଉଛନ୍। ମଡ଼ାନୁ ପୁର୍ ହେଟା ଦେଇକରି ହେଇଗଲା ମଡ଼ା। ଇଆଡ଼େ ଛନା ଛୁନି ସବୁ ଜିନିଷ୍ ଚାଲିଛେ। ତରକାରୀଟା ଏଟା ସବୁ ଛାନୁଛନ୍ ମା। ଛାନା ଛୁନି ସରଲା, ଏଟା ପୂଜା କରବେ ଏଥର ପ୍ରସାଦ ବାଢ଼ି କରି। ଏଥର ପୂଜା ଆମର୍ ଷ୍ଟାର୍ଟ ହେଇଯିବା, ହେଇଗଲାନ। କବାର୍ କରି କରି ଅଥା ହେଇଗଲୁନ, ସବ୍ ବସିଛୁ। ପୂଜା କରାହଉଛେ, ପୂଜା ନୁହେଁ ସରିତେ। ପୂଜା ତ ପ୍ରାୟ ଘଣ୍ଟେ ପାଖାପାଖି ଲାଗି ଯାଉଛେ। ଇହାଦେ ତୁଲସୀ ଗଛନୁ ବି ପୂଜା ଟିକେ କରିନେବେ। ତ ସବୁଆଡ଼େ ନୂଆ ଲଗାସନ୍। ବୃନ୍ଦାବତୀନୁ ବି ଟିକେ ପୂଜା କରିନଉଛନ୍। ଆଜ୍ ତ ବର୍ଷା ପାଗ୍ ଚାଲିଛେ, ପାଏନ୍ ବି ବର୍ଷୁଛେ। ସାରଲି ପୂଜା କରି। ବାବୁ ଖାଇ ଖୁଆ କରିକି ଶୁଇଥିଲା, ଉଠିଛେ। ପୂଜା ସରଲା, ଏଇଟା ଜୁହାର କରିଛେ, ଜୁହାର କରିଛେ, ଭଗବାନଙ୍କର୍ ଅଛେ। ବର୍ଷା ହଉଛି ବି। ଇ ଭାତ ନାଇଁ ଖାଇ। ହଁ, ଏଇଟା ବୃନ୍ଦାବତୀରେ ମହାପ୍ରଭୁଙ୍କର ହେଲା। ଆମରଟା ବି କରିନିଅ ଟିକେ ଭିଡିଓ। ଚିହ୍ନ, ଚିହ୍ନ। ଆ କ୍ୟାମେରା ଦିଅ ମତେ ଜଲଦି। ବାବୁ ଘରଟେ, ବାବୁ ସାଙ୍ଗେ ଫଟୋ ହେଉଛନ୍। ତାରପରେ ଖଲି ପକାଲିନ, ଖାଇ ବସବେ ଏଥର। ଦନା ତ ଯେତେଟେ ଅଛେ ଯେ ମେଞ୍ଚକା ଆଟା ତୁନ୍ ରାନ୍ଧିଛୁ। ଦନା ତ ଖଲିର୍ ଭାଉଁରେ ହେଇଯାଉଛେ ନ। ନୂଆ ଘୋ ଇଟା ଦେଉଛନ୍ ମା। ନୂଆ ଦେଇ ସାରିଲେ ନୂଆ ଖାଇନେମୁ, ତାପରେ ଭାତ୍ ତୁନ୍ ଖାଏମା। ନୂଆ ଖାଇ ସାରିଲେ ଏଇଟା ପହେଲା ଆମେ ଜୁହାର ଭେଟ୍ ହେଇଗଲୁ। ନୂଆ ଖାଇ ସାରିଲୁ କି ତାର୍ ପରେ ଖାନା ପିନା କର୍ମା ସଭେ। ଆଘ ଜୁହାର ଭେଟ୍ ହେଇ ସାରିଲା ପରେ ବାବୁ ଇଟା ଜୁହାର କରି ଆସ୍ଲାନ କୁନୁ କୁନୁ। ତ ବାପାକେ ଜୁହାର କରୁଛେ, ନାନାକେ କଲା, ଆର୍ ମାମାକେ ବି ଟିକେ କରିନେଲା, ସବକୁ କରି ଜାନ୍ଲାନ ସେ। ଏଥର ଖାଇ ବସ୍ବେ। ଖଲି ଦନା ସଜାଲିନ। ପ୍ରସାଦ୍ ପହେଲା ଆନିନେଲି, ପ୍ରସାଦ୍ ଖାଇନେବେ। ପହେଲା ଆଜ୍ ନୂଆଖାଇ ଦିନ ପହେଲା ପ୍ରସାଦ୍ ଖାଇନେସନ୍, ତାପରେ ଜାଣା କରାହେଇଥିବା ଭାତ୍, ଭାତ୍ ବି ଆନଲିନ। ବାବୁ ଛୁଆ ଆମର୍ ଖେଲୁଛେ କୁନୁ କୁନୁ। ଭାତ୍ ଦେଇ ସାରଲେ, ଇହାଦେ ତୁନ୍ ମାନେ ତେଲ୍ ତରକାରୀ, ଛତି, ପନିର୍, ସାରୁ ଭଜା, ଭାଜି ଶାଗ୍, ଏନ୍ତା କରି ଆମେ ଆଠଟା ତୁନ୍ ଏଚ୍ କରିଛୁଁ। ସବକୁ ଦଉଛେଁ, ଦେଇ ସାରଲେ ତାପରେ ଖାଇ ବସବେ। ଦେଇ ପକାବାଟା ତ କେତେ ବେଲ୍ ଲାଗି ଯାଉଛି ଏତେ ତୁନ୍। ସବୁ ଦେଇ ଦୁଆ ସରଲା, ଇହାଦେ ସଭେ ଏଇଟା ଖାଇ ବସଲେନ। ସବୁ ଟିକେ ଟିକେ ଖାଇସାରଲେ କି ନି, ତାପରେ କାଟବୁ, ହାଁ?